ଜୁହାର ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ରୁବିୟା, ଆପଣମାନକେ ସମସ୍ତଙ୍କୁ ୱେଲକମ୍ ଜଣାଉଛେଁ ରୁବିୟା ସମ୍ବଲପୁରୀ ଭ୍ଲଗ୍‌କେ। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଜାନିଛନ୍, ଆଜି ହଉଛେ ପୁଷ ଜୁନ୍ତିଆ, ଆର୍ ସବୁ ମା ମାନଙ୍କୁ ମୋର୍ ତରଫରୁ ହେପି ପୁଷ ଜୁନ୍ତିଆ। ଆର୍ ଆମର୍ ପୁଷ ଜୁନ୍ତିଆ ହଉଛେ ଯେନ୍ତା ନୂଆଖାଇ, ହେନ୍ତା ପୁଷ ଜୁନ୍ତିଆ ବି ଆମର୍ ମାନଙ୍କର୍ ଲାଗି ଗୁଟେ ସ୍ପେସିଆଲ୍ ଦିନ୍ ଏ। ଆର୍ ପୁଷ ଜୁନ୍ତିଆରେ ମା ପୁଅମାନେ ଯେନେ ଥିଲେ ବି ମାର୍ ପାଖକେ ଦୌଡ଼ି ଆଇଥିସନ୍, ଆର ଦିନେ ମା ନୁ ବନ୍ଦେଇ ହେବାର୍ ଲାଗି। ଆର୍ ସବୁ ମା ମାନେ ଆଜି ବହୁତ୍ କାଷ୍ଟାରେ ଉପାସ୍ କରିଥିସନ୍, କାଣା ଖାଇବାର୍ ତ ଦୂରର୍ କଥା, ପାଏନ୍ ବି ଟୁଣ୍ଡେ ନାଇଁ ଦେଇଥାନ୍। ଆର୍ ତାକର୍ ଛୁଆମାନଙ୍କର୍ ଶୁଭ ମନାସି କରି, ତାକର୍ ମଙ୍ଗଳକାମନା କରି କରି ଭଗବାନ୍ ଦୁତିବାହନଙ୍କର୍ ନେ ଫୁଲ୍ ଧୂପ୍ ଚଢ଼େଇଥିସନ୍, ଜୁନ୍ତିଆ ଚଢ଼େଇଥିସନ୍, ଆର୍ ହେନ୍ତା ଫଲ୍ ମୂଲ୍ ଡାଲ୍ ପତର୍ ବି ଚଢ଼େଇଥିସନ୍। ଆର୍ ସବୁ ପରିବା 21 ପ୍ରକାରର ନେଇକରି ସେନେ ଛିଇଁଥିସନ୍, ଆର୍ ଆର ଦିନ ଆନିକରି ସେଟା ତରକାରୀ କରିକି ସମସ୍ତେ ବାଣ୍ଟିକରି ଖାଇଥିସନ୍। ଆଉ ଫ୍ରେଣ୍ଡସ୍ ମାନେ, ଆପଣ ତ ଚିଲ ଶିଆଲଙ୍କର ଷ୍ଟୋରି ବି ଜାନିଥିବେ ଯେ ଚିଲ ଆର୍ ଶିଆଲ ଦୁଇ ଜଣ ପୁଷ ଜୁନ୍ତିଆ କରିଥିଲେ, ଆଉ ଚିଲ ସେ କାଷ୍ଟାରେ କରିଥିଲା ବୋଲି ତାର୍ କେନ୍ତା ଭଲ୍ ହେଲା, ଆର୍ ଶିଆଲ ସେ ମାଂସ ଲୁକେଇ କରି ଖାଇଥିଲା ବୋଲି ତାହାକେ କେତେ ଅସୁବିଧା ପଡ଼ଲା, ଆପଣମାନେ ସେଟା ଜାନିଥିବେ। ଫ୍ରେଣ୍ଡସ୍ ମାନେ, ଆଜି ଖାଲି ମା ମାନଙ୍କର୍ ଲାଗି ସ୍ପେସିଆଲ୍ ନୁହେଁ, ସେ ଛୁଆମାନଙ୍କର୍ ଲାଗି ବି ବହୁତ ସ୍ପେସିଆଲ୍। ମୋର୍ ତ ସୋର୍ ଅଛେ, ମୁଇଁ ଯେତେବେଲେ ଛୁଆ ଥିଲି, ବହୁତ ଖୁସି ଥିଲି କି ମୋର୍ ମା କାଲ୍‌କେ ମତେ ଜୁନ୍ତିଆ ଚଢ଼ାବା ଆରୁ ନୂଆ ଡ୍ରେସ୍ ଦେବା, ସେଥିର୍ଲାଗି ମୁଇଁ ବହୁତ ଖୁସି ଥିଲି। ଆର୍ ମୁଇଁ ଭାବୁଛେଁ କି ଛୁଆମାନେ ସମସ୍ତେ ହେନ୍ତା ଖୁସି ଏକା ଥିବେ। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୁଇଁ କାଲ୍‌କେ ଦେଖାମି ଆମେ କୋଟିଶାଲ୍‌କେ ଗଲାଟା, ଆଉ କେନ୍ତାକି ପୂଜା କରସନ୍ କାଣା, ସେଟା ସବୁ ମୁଇଁ କାଲ୍‌କେ ଦେଖାମି। ଆଉ ଆଜି ମୁଇଁ ଖାଲି ଦେଖାମି ଆପଣମାନକେ, ଆମର ଖଞ୍ଜା କାଣା କାଣା ଲାଗ୍ସି ଯେ ପୁଷ ଜୁନ୍ତିଆରେ। ଆପଣମାନେ ତ ସମସ୍ତେ ଜାନିଥିବେ, ହେଲେ ତାରପରେ ବି ମୁଇଁ ଆପଣମାନଙ୍କୁ ଟିକେ ସେୟାର କରୁଛେଁ। ତ ଚାଲୁନ୍ ଦେଖମା କାଣା କାଣା ଲାଗ୍ସି ଯେ। ହଁ ଫ୍ରେଣ୍ଡସ୍ ମାନେ, ଆଉ ଆପଣମାନକେ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଆପଣମାନେ ମତେ କମେଣ୍ଟ କରବେ। ସାଙ୍ଗମାନେ, ଇଟା ଦେଖୁନ୍, ଇଟା କାଲି ଦୁବ ଆମେ ବାଛିକରି 108ଟା ଲେଖେନ୍ ଗନିକି ଇଟା ସବୁ ରଖିଦେଇଥିଲୁ। ଆଉ ଇଟା ମାନେ ଟିକେ ମହଲି ଯାଇଥିଲା, ତ ସେଥିର୍ଲାଗି ଇଟା ପାଣି ଦେଇକରି ରଖମା। ଗ୍ଲାସ୍‌ରେ ପାଣି ନେଇକରି, ଗ୍ଲାସ୍ କି ଗଡୁରେ ପାଣି ନେଇକରି ଦୁବକେ ଏନ୍ତା ଗୁଟେ ଗୁଟେ କରି ବୁଡ଼େଇକି ରଖିଦେଇଥିବେ ବେଲେ, ଏଟା ଝାଉଁଲିଲା ଦୁବ୍ ବି ଦେଖ, ପୁରା ଏବେକା ତୁଲଲା ଏନ୍ତା ହେସି। ଦେଖୁନ୍, ଏଟା ଆଜି କେନ୍ତା ଝାଉଁଲି ଯାଇଛେ, ଆଉ କାଲ୍‌କେ ଏଟା ଆପଣମାନକେ ଯେତେବେଲେ ଦେଖାମି, ଦେଖବେ ପୁରା ଫ୍ରେଶ୍ ଦୁବ ହେଇଯାଇଥିବା। ଆଉ ଏଟା ମୁଇଁ ମୋର୍ ମା ନୁ ଆକ୍ଚୁଆଲି ଶିଖିଛେଁ। ଫ୍ରିଜରେ ରଖଲେ ତ ମହଲି ଯାଏସି। ଦେଖୁନ୍, ଆଜି ଦେଖୁନ୍ ଏଟା କେନ୍ତା ଦିଶଛେ, କାଲି କେନ୍ତା ଦିଶଥିଲା। ପୁରା ଏବେକା ସତେଜ୍, ଏବେକା ତୁଲଲା ବାଗିର୍ ଦିଶଛେ ଦୁବ। ଆଉ ଦେଖୁନ୍ ଏଟା ଦୁବ, ମା ଚାଉଲ୍ ବାଛୁଛନ୍, ଆମେ ଇଆଡ଼େ ରନ୍ଧାବଢ଼ା କରୁଥିଲୁ, ଆଉ ମା ଚାଉଲ୍ ବାଛୁଛନ୍। ତାପରେ ଦୁବ ଆର୍ ଏଟା ଚାଉଲ୍ ବାଛିକିରି ଏଟା ଗନି ଗୁନାକି ରଖଲୁ ନ। ଆଉ ତାପରେ ଏବେକା ଦୁବ ଦୁବା ବାନ୍ଧିଦେମୁ। ଇଆଡ଼େ ମା ଆଉ ରିଙ୍କି ଏଟା ଲିଆ ବାଛୁଛନ୍, ଆର୍ ମୁଇଁ ଇଆଡ଼େ ଦୁବକେ ଦୁବ୍ ଚାଉଲ୍ ଏଟା ବାନ୍ଧୁଛେଁ, ଦେଖୁନ୍। ଚାଉଲ୍‌କେ ଏନ୍ତା ଚିପଟି କରିକି ଦେଇଦେବେ ବେଲେ ଚାଉଲ୍ ନି ପଡ଼େ, ତ ହେନ୍ତି ଦେଇଦେଲେ ପଡ଼ି ପୁଡ଼ା ଯାଏସି, ତ ସେଥିର୍ଲାଗି ଏନ୍ତା ଚାଉଲ୍‌କେ ଚିପଟି କରିକି ଦେଇଦେସୁଁ। ଆଉ ପହେଲା ସୂତା ଗୁଟେ ବାନ୍ଧି ଦେସୁଁ, ଆଉ ତାପରେ ଜୁନ୍ତିଆକେ ଏଥିରେ ବାନ୍ଧିଦେମା। ଏନ୍ତା କରିକିରି ଏଟା ସବୁକେ ବାନ୍ଧିଦେମା, ଦେଖୁନ୍। ଆଉ ତାର୍ପରେ ଏଟା ଏନ୍ତା ତିନ୍ ଜଣ କାମ କରସୁଁ, ତ ତିନ୍ ଭାଗ କରିକିରି, କାକୁଡ଼ି ଗଛେ ଗୁଟେ ଗୁଟେ ଦେଇକିରି ଗଣ୍ଠେଇ ଦେମା। ଆଉ ତାପରେ ସବୁ ଗୁଟେ ନେ ବାନ୍ଧିଦେମି। ଦେଖୁନ୍, ଏଟା ସବୁ ବାନ୍ଧିଦେଲି ନ ଗୁଟେ ଜାଗାରେ। ଆଉ କେଁ କେଁ ପରିବା ଲାଗ୍ସି ଯେ ଦେଖୁନ୍, ଏଟା ମାଖନ୍, ଆଉ ଏଟା ତେରେଙ୍ଗା କୋଲି ଅଏଁଲା, ଆଉ ଗୁଟେ କେଁ କୋଲିଟେ, ସେ ତାର୍ ନାଁ ମୁଇଁ ନି ଜାନି, ଆଉ କରମଙ୍ଗା, କାକୁଡ଼ି, କଇଥ, ଜହ୍ନି, ଅଦା, କନ୍ଦମୂଳ, ସାରୁ, ଆଉ ହେଟା ମୂଲା, ପୁଷ୍କର, କମଳା, ନାରଙ୍ଗୀ, କଦଳୀ, ମକା, ଓଉ, ନଡ଼ିଆ ଆଉ ଚନା ମାନେ ବୁତରେଇଛୁଁ ଆଉ କୁସାରୀ ବାହାରେ ଅଛେ। ଆଉ ଏଟା ହଉଛେ ସବୁ ଡାଲ୍ ପତରା, ବଢ଼ଲ୍ ଡାଲ୍, ମାୟା ଡାଲ୍, ହେନ୍ତା ଡାଲ୍ ମାନେ ସବୁ। ଦେଖୁନ୍, ଏଟା ଚନା ବୁତରେଇ ଦେଇଛୁଁ, ଚନା ଆରୁ ମୁଗକେ। ଏଟା ଗଜା ହେବା ବୋଲିକିରି ଗଣ୍ଠିକି ରଖିଥିଲି। ଆଉ ଏଟା କୁସାରୀ ଆର୍ ଲିଆକେ ଟିକେ ଖରାରେ ଶୁଖେଇ ଦେଇଛୁଁ, ନାହେଲେ ଜୁଗାର୍ ଭଲ୍ ନାଇଁ ହୁଏ। ଆଉ ଏଟା ଇ ପରିବା ମାନେ ସବୁ ସେନେ ଛୁଇମୁ ଆଉ ଫେର୍ ଆନିକରି କାଲ୍‌କେ ତରକାରୀ କରମୁ ଆଉ କାଲ୍‌କେ ସମକେ ବାଣ୍ଟି କରି ଫେର୍ ଖାଏମୁ। ଆଉ ଏଟା ଦେଖୁନ୍, ଚକି କାଟବାର୍ ଲାଗି ସବୁ ଅଛେ, ଭେଣ୍ଡି ଆଉ ସଫା ମାର୍ଗ କାଠି ଆଉ କାକୁଡ଼ି ସବୁ ଅଛେ। ଆଉ ଏଟା ଛୁଆମାନଙ୍କର ଡ୍ରେସ୍ ମାନେ, ଏଟା ସାନ ବାବୁଟା, ଆଉ ଏଟା ଅଂଶରଟା। ଆଉ ଏଟା ବାପାଟା। ଫ୍ରେଣ୍ଡସ୍ ମାନେ, ଆଜିର୍ ଭିଡ଼ିଓ ମୁଇଁ ଏତ୍କିରେ ରଖୁଛେଁ। ଆଉ କାଲ୍‌କେ ମୁଇଁ ଆପଣମାନକେ ଦେଖାମି ଆମର କୁଠି ଶାଲ୍‌କେ ଗଲାଟା, ଆରୁ ଜୁନ୍ତିଆ ଚଢ଼ାଲାଟା ସବୁ ଆପଣମାନକେ ମୁଇଁ ଦେଖାମି। କୁଠି ଶାଲେ କେନ୍ତା କରି ପୂଜା କରସନ୍ କାଣା ଯେ, ସେଟା ବି ଆପଣମାନକେ ଦେଖାମି। ଆଉ ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଯେ ଆପଣମାନେ ମତେ କମେଣ୍ଟ କରିକି କହିବେ, ଆଉ ଲାଇକ୍ ସେୟାର ବି କରିଦେବେ, ଆଉ ଯେନ୍ମାନେ ସବସ୍କ୍ରାଇବ୍ ନା କରବେ ତ ପ୍ଲିଜ୍ ସେମାନେ ସବସ୍କ୍ରାଇବ୍ କରିକି ମତେ ଆଗକେ ବଢ଼ବାର୍ ଲାଗି ସପୋର୍ଟ କରିବେ। ତ ଫ୍ରେଣ୍ଡସ୍ ମାନେ, ଆଜିର୍ ଭିଡ଼ିଓ ମୁଇଁ ଏତିକି ରଖୁଛେଁ, ନମସ୍କାର, ବାଏ ବାଏ।